ବାଃ, ମସ୍ତ ଲାଗୁଛେ। ଆଜି ଗୁଟେ ଠାନ୍କେ ଗୁଟେ କାମରେ ଯାଇଥିନୁ ଆକ୍ଚୁଆଲି ଟିଟଲାଗଡ଼। ଆରୁ ଟିଟଲାଗଡ଼ରୁ ଆସ୍ଲା ବେଲେ ଆକ୍ଚୁଆଲି ଗୁଟେ ଜାଗାଟେ ଅଛେ, ବହୁତ ଖତରନାକ ଲାଗୁଛେ ଦେଖବାର୍ ଲାଗି। ସିନ୍ ପୁରା ଜବରଦସ୍ତ ହେଇଛେ। ମୁଇଁ ଆର୍ ଶୁଭମ ଭାଇ ଯାଇଥିନୁ। ଟିଟଲାଗଡ଼ନୁ ଆମେ ଫିରୁଛୁଁ ଇଛନ୍ ମଣ୍ଡଲ ଅଭିମୁଖେ। ଆଉ ଜାଗା ଗୁଟେ ପୁରା ସୁପର୍ବ ହେଇଛେ, ଖତରନାକ ହେଇଛେ। ଦେଖ, ତମକୁ ବି ଦେଖଉଛେଁ। ଶୁଭମ ଭାଇକେ ପହଲା ଟିକେ ଦେଖିଦିଅ। ବାଃ, ହିରୋ ଏନ୍ତା ଦିଶୁଛି ଶୁଭମ ଭାଇ। ତ ଦେଖିଦିଅ ଟିକେ, ଆଟମୋସ୍ଫିୟର ଦେଖିଦିଅ କେନ୍ତା ଲାଗୁଛେ। ଖାଲି ପାହାଡ଼ ଖତରନାକ ହେଇଛେ। ଆରୁ ଚାଲ, ଗୁଟେ ଦେଖଉଛେଁ ସିନ୍। ବାଃ, ଭାଇବ୍ ତ ପୁରା ଜବରଦସ୍ତ ହେଇଛେ। କେଁ ପାହାଡ଼ ଇ ନାଁ ତ ନି ଜାନି। ଇ ପାହାଡ଼ର ନାଁ ନି ନ କେଁ? ଡଙ୍ଗରଗୁଡ଼ା। ଓ, ଡଙ୍ଗରବୁଢ଼ା। ଆଚ୍ଛା, ଆଚ୍ଛା। ଭଲ୍, ଭଲ୍, ଭଲ୍। ଡଙ୍ଗରବୁଢ଼ା, ଠିକ୍, ଠିକ୍, ଠିକ୍। ଭୁଜି ଭାତି କରି ଆସନ୍ କେଁ ଲୋକ୍? ହଁ, ହଁ। ଠିକ୍, ଠିକ୍, ଠିକ୍। ପୂଜା ହେସି ପରେ। ବହୁତ ଭଲ୍ ଲାଗୁଛେ ଜାଗାଟା। ବଟ୍ ବହୁତ ଭଲ୍ ଲାଗୁଛେ ସିନେରୀ ଦେଖବାର୍ ଲାଗି ବି। ଇଟା ପାଖେ ଗୁଟେ ଲେକ୍ଟେ ଅଛେ, ହ୍ରଦ ଟାଇପ୍ର। ହ୍ରଦ ଏ କି କାଣା ଯେ କି ଜାନେ, ଗାଧା ପାଧା ବି କରୁଛନ୍ ଲୋକମାନେ। ଦେଖ କେନ୍ତା ଡେଞ୍ଜର ସିନ୍ଟେ ଦେଖ। ଇନୁ ତ ନି ଦିଶୁଥିବା, ଜୁମ୍ କରିଦଉଁ ଟିକେ। ଦେଖ କେନ୍ତା ଜାଗା ନ ପୁରା ତାର୍ ମାନେ ଡେଞ୍ଜର ହିସାବେ ଛେଲ୍ ଚରଉଛନ୍। ଖତରନାକ ଏ। ତ ଇଟା ହିଁ ଏ, ଦେଖଲ ତ ଆଟମୋସ୍ଫିୟର, ବ୍ଲଗ୍ଟା ଇଟା ହିଁ ଏ। ଆଉ ମଜା ଲାଗଲା କି ନି କହବ? ଭୁଜି ଭାତି କରି ଆସୁଥିବେ ପିକନିକ୍ ଟାଇମ୍ରେ, କିଏ ଜାନେ। କାଁ ବୋଲୁଛୁ ଶୁଭମ ଭାଇ, ତୋର କାଣା ରାୟ ଅଛି? ଆଉ ତୁଇ ମସ୍ତ ଅଛି। ବେଲେ ଏତେ ଆଉ ଆଜିର ବ୍ଲଗ୍ଟା, ବ୍ଲଗ୍ ତ ନିଶ୍ଚିତ ଜାଗାଟେ ଏଇଥିନୁ ଯେ ଦେଖେଇ ଦଉଛେଁ ତମକୁ ମାନଙ୍କୁ। ଦେଖ ଟିକେ ଔଷଧ। ଚାଲ, ବାଏ।